ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବେ ଆର୍ ମୁଇଁ ବି ଭଲ୍ ଅଛେଁ, ବହୁତ ଖୁସିରେ ବି ଅଛେଁ। ଆପଣମାନେ ବି ଖୁସିରେ ଥିବେ ବୋଲି ମୋର୍ ସେଟା ଆଶା। ତ ଇଟା ସକାଲୁ ସକାଲୁ ମୋର୍ ଭିଡିଓ ଷ୍ଟାର୍ଟ ହେଇଗଲା ନା। ଇଟା ମୁଇଁ କିନି ଗାଧି ଯିବାର୍ ଲାଗି ସବୁ ସଜା ପିଟା କରୁଛେଁ, ସବୁ କିଛି ବାହାର କରୁଛେଁ। ଯେନ୍ଟା କିନି ରାତିର ଡ୍ରେସ୍ ମାନେ ଥିଲା, ଯେନ୍ଟା ୟୁଜ୍ କଲାଟା ମାନେ ସବୁ ହେନ ଗଦେଇ ଦେଇଥିନି। ତ ସେଟାକେ ମୁଇଁ ଛଡ଼େଇ ଯିମି ଏବେ ଚୁଆନିକେ, ତାପରେ ସିନା ଗାଧି ଯିମି। ତ ସେଥିର୍ ଲାଗି ବୋଲିକରି ସେଟା ସବୁ ବାହାର କରିଦେଇଛେଁ। ଆରୁ ଇଟା ମୁଇଁ ଗୀତ ଗୁଟେ କାଣା ଗୁଟେ ଗଉଥିନି ମନେ ମନେ, ମୋର୍ ବି ସୋର୍ ନାଇଁ ଆସବାର୍ ଇଛନ୍ ବେଲକେ। ତ ଇଟା ମୁଇଁ କପଡ଼ା ତାମାନେ ସବୁ ଗୁଛେଇ ପକଉଛେଁ, ଇଟା ଯିବାର୍ ଲାଗି ଗାଧି ସର୍କେ। ତ ହେଥିର୍ ଲାଗି ସବୁକେ ନେଇକରି ଯିବାର୍, ଯେନ୍ଟା ନେଇକରି ଯିବାର୍ଟା ପିନ୍ଧବାର୍ଟା ବୋଲେ ତ ସେଟା ନେଇକରି ଯିମି, ଆରୁ ଯେନ୍ଟା ମାନେ ଛଡ଼ାବାଟା ସେଟା ଛଡ଼ାମି। ତ ସେଥିର୍ ଲାଗି ସବୁକେ ଗୁଛାଗୁଛି କରିଦଉଛେଁ। ଆର୍ ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ବହୁତ ସାରା ଜିନିଷ୍ ସେୟାର କରମି, ତ ଭିଡିଓକେ ସ୍କିପ୍ ନାଇଁ କରବେ, ଏଣ୍ଡ ପତେ ଦେଖିବେ। ଏଣ୍ଡ ପତେ ଦେଖିଲେ ଯାଇକରି ସବୁ କଥା ଜାନି ପାରବେ। ତ ପ୍ଲିଜ୍ ଏଣ୍ଡ ପତେ ଦେଖବାର୍ ଲାଗି ଚେଷ୍ଟା କରବେ। ଆରୁ ଯଦି ଭିଡିଓକେ ଦେଖୁଛନ୍, ଲାଇକ୍ ନାଇଁ କରବା ତ କାଣା କରୁଛନ୍? ଜଲ୍ଦି ଜଲ୍ଦି ଗୁଟେ ଲାଇକ୍ କରିଦେନ୍। ଆର୍ ଚ୍ୟାନେଲ୍କେ ଯଦି ଭିଡିଓରେ ନୂଆ ଅଛନ୍ କି ପୁରୁଣା ବି ଅଛନ୍, ଯଦି ସବସ୍କ୍ରାଇବ୍ ନାଇଁ କରବାର ମୋର୍ ଭିଡିଓ ଦେଖୁଛନ୍ ତ ସବସ୍କ୍ରାଇବ୍ କରିଦିଅନ୍। କାଣା ଦେଖୁଛନ୍? ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦେବେ ବୋଲେ ତ ଜଲ୍ଦି ଜଲ୍ଦି ମୋର୍ ଭିଡିଓ, ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅନ୍। ତ ଚାଲନ୍ ଫେର୍ ମୁଇଁ ଯାଏସିଁ କପଡ଼ା ତା ଛଡ଼େଇ, ଚାଲ ଚୁଆଁଶାଲକେ ତ ଯିମା। ତ ଚାଲଲେ ମୁଇଁ ଚୁଆଁଶାଲକେ କପଡ଼ା ତା ସଫା କରବାର୍ ଲାଗି। ଆରୁ ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି କମେଣ୍ଟ କରି କରି ନିଶ୍ଚୟ ବତାବେ। କମେଣ୍ଟ କରବାଟା ବିଲକୁଲ ନାଇଁ ପାସରିବେ। ଆପଣମାନଙ୍କର କମେଣ୍ଟର ମତେ ଅପେକ୍ଷା ରହେସି। ମୁଇଁ ବେସବ୍ରି ସେ ଆପଣମାନଙ୍କର କମେଣ୍ଟର ଅପେକ୍ଷା କରିଥିସି। ତ ଜଲ୍ଦି ଜଲ୍ଦି ଯାଇକରି ଗୁଟେ କମେଣ୍ଟ କରିଦେନ୍ ଭିଡିଓ ତଲେ। ତ ଇଟା ମୁଇଁ କପଡ଼ା ତାକେ ଜାଖି ଦେମି ଆର୍ ତାପରେ ଯାଇକରି ଛଡ଼ା ଛୁଡ଼ି କରମି। ଆର୍ ବହୁତ ସାରା ଦିନର୍ ଦିନ ଆମ ଘରେ କପଡ଼ା ତା ଏତେ ସାରା ବାହାରିସି ଯେ କହ ନାଇଁ। ମତେ ତ ଥରେ ଲେଖା ଲାଗ୍ସି ଯେ ମୁଇଁ କିନି ଧୁବା ଘରତି ଜନମ୍ ହେଇଛେଁ ବାଗି ଲାଗ୍ସି। ତ ହେନ୍ତା ଆରୁ ସବୁଦିନ କପଡ଼ା ତା ଛଡ଼ା ସବୁଦିନ ମାନେ ଗଦା ଗଦା ତ ସବୁଦିନ ବାହାରୁଛି। ଆର୍ ଇଟା ନଦୀର ପାଏନ୍ ଆଏସି ଆମ ଘରକେ କହ ତ, ଆମ ଘରକେ ନାଇଁ, ଆମର୍ ଗାଁରେ ନଦୀର ପାଏନ୍ ସପ୍ଲାଇ ହେସି। ତ ସେଥିର୍ ଲାଗି ବୋଲିକରି ଟିକେ ଇଜି ହେଇଗଲା ନା ସବୁ କିଛି ସଫା କରବା, ସବୁ କିଛି, ସବୁ କାମରେ କହ। ତ ଇନ ମୁଇଁ ଛଡ଼ାମି ଏବେ। ଆରୁ କୁଆଁର ପାଏନ୍ କାଢ଼ି କାଢ଼ି ଛଡ଼ାବାରେ ବହୁତ ପ୍ରୋବ୍ଲେମ୍ ହେସି ବାବୁ, ପୁରା ଏତ୍କି ଅସୁବିଧା ହେସି ଯେ କହ ନାଇଁ। ତ ଆଘ ମୁଇଁ ହେନ୍ତା ଛଡ଼ଉଥିନି। ଆରୁ କପଡ଼ା ତା ଛଡ଼ାଲେ କିନି ସେତେବେଲକେ କାଣା ସୋର୍ ଆଏସି ଜାନିଛନ୍? ସେତେବେଲକେ କିନି ଯେନ୍ ସ୍ୱାମୀ ଯଦି ପଦେ ଅଧେ କହିଦିଛନ୍, ସେ ରାଗ୍ ସୋର୍ ଆଏସି। ଯଦି ଶାଶ୍ ଶଶୁର୍ କାଣା ପଦେ କହିଦିଛନ୍, ସେଟା ସୋର୍ ଆଏସି। ଆର୍ ଘର୍ ବାଲେ କି ବାହାର୍ ବାଲେ ଲୋକ୍ ଯେ ଯଦି କାଣା ଗୁଟେ ଖରାପ୍ କଥା କହିଦିଛେ କିନି, ତାଙ୍କର୍ ମୁହଁ ଆଗେ ଯଦି ଆମେ କହି ନାଇଁ ପାରବାର୍ କିନି, କପଡ଼ା ଛଡ଼ାଲା ବେଲକେ ସେ ରିସ୍ଟା କପଡ଼ା ଉପରେ ସବୁ ବାହାରି ଯାଏସି। ଘଇତାର କଥା ହଉ କି ଲୋକର୍ କଥା ହଉ କି ଯାହାର କଥା ବି ହଉ, ସେତେବେଲେ ସବୁ ରିସ୍ କିନି ସେ କପଡ଼ା ଉପରେ ସବୁ ବାହାରି ଯାଏସି। ମୋର୍ ଟା ତ ସବୁ ବାହାରି ଯାଏସି କହ। ଯେତେ ଲୋକର୍ ରିସ୍ କିନି, ଯେତେ ଲୋକ୍ ଜାଣା ବି କହିଥିଲେ, ସେ ମୁଇଁ କପଡ଼ା ଉପରେ ଧୁରକୁଟା କରି ଧୁରକୁଟା କରି ରିସ୍ ବାହାର କରସି। ଆର୍ ମତେ ଲାଗ୍ସି ସବୁ ଭୁଆସନ୍ ମାନେ କିନି ଏନ୍ତା ଏଖା କରୁଥିବେ ଯେ ସେ କପଡ଼ା ଛଡ଼ାଲା ବେଲେ କି ଅଟା ଚଟକିଲା ବେଲେ କିନି ଦୁନିଆ ଯାକର୍ ଲୋକର୍ ରିସ୍ ସବୁ ବାହାର କରୁଥିବେ, ମତେ ହେନ୍ତା ଲାଗ୍ସି। ମୁଇଁ ବି ହେନ୍ତା ରିସ୍ ସବୁ ବାହାର କରିଦେସି। ମୋର୍ ମୁହଁରେ ଯେତେ ଟେନସନ୍ ଥିସି କିନି, ମତେ ଯଦି ଖରାପ୍ କମେଣ୍ଟ ଯଦି ଆଇସଛେ ବେଲେ ବି କିନି ସେ ରିସ୍ଟା ମୁଇଁ କିନି କପଡ଼ା ଛଡ଼ାଲା ବେଲେ କପଡ଼ା ଉପରେ ବାହାର କରିଦେସି। କାହାର୍ ନିକେ ତ କହି ପାରବ ନାଇଁ, କାହାର୍ ସଙ୍ଗେ ତ ଝଗଡ଼ା କରି ପାରବ ନାଇଁ କି ପିଲା ଛୁଆର୍ ଉପରେ ବି ସେ ରିସ୍ ବାହାର କରି ପାରବ ନାଇଁ। ତ ମୁଇଁ ସବୁ କାଣା କରସି କିନି, କପଡ଼ା ଉପରେ ବାହାର କରିଦେସି। ଯା, କପଡ଼ା ଚିରି ହେଇଗଲା, ଚିରି ହେଇଯାଉ, ମୋର୍ କାଏଁ ଗଲା କହ? କପଡ଼ା କମ୍ପାନୀର ଦାୟୀ, ସେଟା କମ୍ପାନୀ ବାଲା କିଏ କହ? କମ୍ପାନୀ ବାଲା ହଉଛନ୍ ଆମର ଦେବ୍ ବିଚରା, ଯେନ୍ କି କପଡ଼ା ଯଦି ଚିରି ହେଇଗଲା ବେଲେ ସେମାନେ ଏଖା କିଣବେ ତାକର୍ ପକେଟ୍ରୁ। ତ ମତେ ଯେତେବେଲେ ରାଗ୍ ଲାଗ୍ସି, ମୁଇଁ ଏନ୍ତା ଏକା କରି ପକାସି। ଯାହାକେ ଭଲ୍ ଲାଗଲେ ଲାଗୁ, ଖରାପ୍ ଲାଗଲେ ଲାଗୁ, ଲେକିନ୍ ମୁଇଁ ଏନ୍ତା ଏକା କରସି ବୋଲି ମୁଇଁ ହେଥିର୍ ଲାଗି ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେନି। ତ ଦେଖୁଛନ୍ ତ କେତେ ରାଗ୍ରେ ମୁଇଁ ଖାଲି କପଡ଼ାକେ ଛଡ଼ଉଛେଁ ମୁଇଁ। ଇଟା କେନ୍ଥିର୍ କିନି ମୋର୍ କମେଣ୍ଟର ରାଗ୍, ଯେନ୍ ୟୁଟ୍ୟୁବ୍ରେ କମେଣ୍ଟ ଆସିଛେ। ତ ଆପଣମାନେ ଏତେ ବଢ଼ିଆ ବଢ଼ିଆ ଲୋକ୍ ସମସ୍ତେ ଅଛନ୍, ସମସ୍ତେ କମେଣ୍ଟ କରସନ୍, କେତେ ବଢ଼ିଆ ବଢ଼ିଆ କମେଣ୍ଟ କରସନ୍। ତ ମତେ ବହୁତ ଭଲ୍ ଲାଗ୍ସି, ଆପଣମାନେ ଏନ୍ତା କମେଣ୍ଟ ସବୁଦିନ କରୁଥିବେ। ହେଲେ ଯେନ୍ ଗୁଟେ ଗୁଟେ କମେଣ୍ଟ ଆଏସି କିନି, ସେ କମେଣ୍ଟ ମନକର୍ ଲାଗି ମୁଡ୍ ଖରାପ୍ ହେଇଯାଏସି ଆର୍ ମୁଡ୍ ଗରମ୍ ହେଇଯାଏସି। ତ ସେଥିର୍ ଲାଗି ସବୁ ରିସ୍ ମତେ କପଡ଼ା ଉପରେ ଉତରାବାକେ ପଡ଼୍ସି। ତ ମୁଇଁ କପଡ଼ା ଲତା ସବୁ ଅଖଲେ ପକାମି, ତାପରେ ଯିମି ଆମର୍ କ୍ୱାର୍ଟରକେ, ଆର୍ ସେଟା ବି ଟିକେ ପୁଛିଦେମି। ଆରୁ ସେଟା କିନି ବହୁତ ମଇଲା ମଇଲା ଲାଗୁଛେ ମତେ, ସୁରକୁ ସୁରକୁ କରୁଛେ, ତ ହେଥିର୍ ଲାଗି ତ ଇଟାକେ ପୁଛି ପୁଛା ଦେମି, ତାପରେ ଯାଇକରି ମୁଇଁ ଗାଧି ଯିମି। ତ ପୁଛି ସାରସି, ଗାଧି ଯିମି, ଗାଧି କରି ଆସ୍ଲା ପରେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଗୁଡ୍ ମର୍ଣ୍ଣିଂ, ଜୁହାର, ଫେର୍ ଥରେ ଜୟ ମା ସମଲେଇ। ତ ସକାଲୁ ଜାଣା କନି ଆପଣମାନେ ତ ଦେଖିଲେ, ଆର୍ ମୁଇଁ ଏବେ ଗାଧି ଗାଧି ଗୁଧା କରି ଆସ୍ଲି। ତାପରେ ଏବେ ମୁଇଁ ଭାତ୍ ଦାଏଲ୍ ଟିକେ ବସେଇ ଦେଇଛେଁ, ଆର୍ ଭାବ୍ଲି ମୁଇଁ ଚାଲ ଟିକେ କଥା ହେଇଦେସି ବୋଲିକରି। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଯେ ମୁଇଁ ମୋର୍ ଚାକିରି କାଏଁ ଯେ ଛାଡ଼ନି, ତାପରେ ମୋର୍ କାଣା ପ୍ରୋବ୍ଲେମ୍ ଥିଲା ମୁଇଁ ଚାକିରି ଛାଡ଼ିଦେନି, ମତେ ଦରମା ନାଇଁ ମିଲୁଥାଇ କି ହେଥିର୍ ଲାଗି ମୁଇଁ ଚାକିରି ଛାଡ଼ିଦେଲି। ତ ସେ ଉପରେ ମୁଇଁ ଆଜି ଡିସ୍କସ୍ କରମି ଆପଣମାନଙ୍କର ସାଙ୍ଗେ। ଦେଖ, କେତେ ବଢ଼ିଆ ଖରା ଦଉଛି, କେତେ ମାତ୍ର 9, ହଁ, 9:30 ହେଇଛି, କେତେ ବଢ଼ିଆ ଖରା ଦଉଛି। ହେଲେ ଏତ୍କି ଖରା ହେଲେ ବି କିନି ମତେ ବୋଲେ ନି ସବୁ ମଣିଷକେ ଏଖା ଦୁଃଖ। ଆର୍ ସବକନୁ ବଡ଼ କଥା, ଯେତେ ଜୋରରେ ଖରା ଦଉଛେ, ଏତେ ଜୋରରେ ବର୍ଷା ନାଇଁ ହେବାର୍, ତ ଧାନ୍ ମାନେ ବି ମରି ଯାଉଛେ। ଆରୁ ଖରା କଲେ ବି ଉସ୍ତର୍ ନାଇଁ କି ବର୍ଷା କଲେ ବି ଉସ୍ତର୍ ନାଇଁ କି ବାଦଲ୍ କଲେ ବି ଉସ୍ତର୍ ନାଇଁ, କିଛିରେ ମଣିଷକେ ଶାନ୍ତି ନାଇଁ ନା। ତ ଇଟା ଆର୍ ଟିକେ ଜଷ୍ଟ ଟିକେ 11 ବାଜଲା ବେଲେ ଗହଦିବା ଷ୍ଟାର୍ଟ ହେବା ଯେ, ତାପରେ କେନ୍ତା ଲାଗିଯିବା, ତ ହେଥିର୍ ଲାଗି। ତ ମୁଇଁ କପଡ଼ା ତା ବି ନାଇଁ ସୁଖାବାର୍ ତାଲ୍, ଅଂଶିକାକେ ଟିକେ ଶୁଆନି, ତ ସେ ନାଇଁ ଶୁଇଲା, ନାଇଁ ଶୁଇଲା କେ ତାହାକେ କହେଲି ଯେ ତୁଇ ଯା ବୁଲି ବୁଲା ଯା ବୋଲିକରି, ତ ଯାଇଛେ ସେ ବୁଲି। ଆର୍ ଦେଖ, କପଡ଼ା ତା କେତେ ସାରା ଗଦା ହେଇଛେ, ଏବେ ମୁଇଁ ସୁଖାମି। ଭାତ୍ ଦାଏଲ୍ ଟିକେ ବସେଇ ଦେଇଛେଁ, ଭାତ୍ ଡବକି ଗଲା, ଟିକେ ଜଲ୍ଦି ଜଲ୍ଦି ଯାଉଁ। ତ ଦେଖ, ଇନ ଭାତ୍ ବସେଇ ଦେଇଛେଁ, ଇନ ଜଷ୍ଟ ଏବେ ଡବକୁଛେ। ଇନ ଦାଏଲ୍ ବି ସିଟି ମାରବାର୍ ଲାଗି ଗଲା ନା। ଆର୍ ଇନ ଦେଖ, ମୁଇଁ ଅରୁଆ ଚାଉଲ୍ ଫୁଲେଇ ଦେଇଛେଁ, ମାଖନ୍ ଫୁଲ୍ ଭାଜିମି ଆଜ୍। ମାଖନ୍ ଫୁଲ୍ ମତେ ଖୁବ୍ ଭଲ୍ ଲାଗ୍ସି। ଆର୍ ଦାଏଲ୍, ଆଲୁ ଭଜା, ମାଖନ୍ ଫୁଲ୍, ତିନିଟା ଜିନିଷ୍ ହେଇଛେ। ଆର୍ ସେନ କିନି କାଁଖିର୍ ଘୋରା ଟିକେ ବି ହେଇଛେ, ଲେମ୍ବୁ ଚିଟକା ଟିକେ ହେଇଛେ କିନି। ମୁଇଁ ତ ପୁରା ସଟ୍ ସଟ୍ ଗୁଟେ ଥାଲି ବୋଲେ ଯିବା। ଦେଖ, ମାଖନ୍ ଫୁଲ୍ ଆନିଛନ୍, ବହୁତ ସାରା ଆନିଛନ୍, ଏବେ ମୁଇଁ ଭାଜ୍ମି। ଆରୁ ଚଉଲ୍ରେ ମତେ ଭାଜ୍ଲେ ଭଲ୍ ଲାଗ୍ସି, ଟିକେ କୁରୁମ୍ କୁରୁମ୍ କର୍ସି ହେଥିର୍ ଲାଗି। ଆରୁ ବେସନ୍ରେ ଭାଜ୍ଲେ ଟିକେ ଲସ୍ କର୍ସି, ଟିକେ ଟାଇମ୍ ଗଲା ପରେ ଥଣ୍ଡା ହେଇଗଲା ପରେ, ତ ହେଥିର୍ ଲାଗି ମୁଇଁ ନାଇଁ ଭାଜେ। ତ ଚାଲନ୍ ଫେର୍, ମୁଇଁ ବେଶୀ ଟାଇମ୍ କଥା ହେଇଦେଲି ନା, ଯାଇସିଁ କପଡ଼ା ତା ଟିକେ ସୁଖେଇଦେମି, ନାହେଲେ ମୋର୍ ଝି ଆସ୍ଲେ ଫେର୍ ମତେ କଲ୍ କଲ୍ କରବା। ଦାଏଲ୍ ବି ସିଟି ମାରବାକେ ବସଲା ନା, ଦେଖିଲେ ସିଟି ମାରି ବି ଦେଲା। ତ ଏତ୍କି ଟାଇମ୍ ହେଲାନ, ଯଦି ଦେଖୁଛନ୍ ଲାଇକ୍ ନାଇଁ କରବା ତ ଜଲ୍ଦି ଜଲ୍ଦି ଲାଇକ୍ କରିଦିଅନ୍, ଆର୍ ଚ୍ୟାନେଲ୍ରେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତ କାଣା କରୁଛନ୍? ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ବି କରିଦିଅନ୍, ଜଲ୍ଦି ଜଲ୍ଦି 10K family ପୁରେଇ ଦିଅନ୍ ପ୍ଲିଜ୍। ଆପଣମାନଙ୍କର ସପୋର୍ଟ ଆର୍ ଆଶୀର୍ବାଦ ଲାଗି ବୋଲିକରି ମୁଇଁ ବଚିଛେଁ, ନାହେଲେ ତ ଏତ୍କି ଦିନ ହେଲାନ କାଣା ହେଇ ସାରିଥିନା ଯେ କିଏ ଜାନେ। ଆର୍ ଏତେ ଖୁସ୍ ବି ନାଇଁ ରହତି। ଆପଣମାନଙ୍କର ହେଲ୍ପ, ଆପଣମାନଙ୍କର ସପୋର୍ଟ, ଆପଣମାନଙ୍କର ଭଲ ପାଇବା ଲାଗି ବୋଲିକରି ମୋର୍ ଚେହେରାରେ ଏତେ ବଡ଼ ସ୍ମାଇଲ୍ ଅଛେ। ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓ ଷ୍ଟାର୍ଟ କରୁଛେଁ, ଆରୁ ଆଗ୍କେ କାଣା କରମି। ତ ଆପଣ ଇନ ଦେଖ, ମୁଇଁ ଇଟା ଲାଇଟ୍ ପଲେଇ ଯାଇଥିଲା, ତ ଚାଉଲ୍କେ କିନି ଦୁଆର୍କେ ଆନି ଆର୍ ଧୁଛେଁ। ଆରୁ ଚାଉଲ୍ ଟିକେ ବାକି ଫୁଲେଇଥିଲି, ତ ସେଟାକେ ଧୁଇମି ଆର୍ ଏମେଇ ଦେମି ବୋଲି ଆନିଛେଁ। ତ ଆପଣମାନେ କହେସନ୍ ଯେ ଦିଦି, ଟିକେ ଲମ୍ବା ଭିଡ଼ିଓ ଦେବ ନ, ଲମ୍ବାଟା ଦେଲେ ଆପଣଙ୍କର କଥା ବହୁତ ବଢ଼ିଆ ଲାଗ୍ସି, ତ ଟିକେ ଲମ୍ବା ଭିଡ଼ିଓ ଦେବ, ଭଲ୍ ଲାଗ୍ସି ଆମକେ ବୋଲିକରି କହେସନ୍। ତ ହେଥିର୍ ଲାଗି ମୁଇଁ ଭାବୁଛେଁ ଟିକେ ଟିକେ ଲମ୍ବା ଭିଡ଼ିଓ ଦେଇଦେସି, ନାହେଲେ ତ ଇ ସବୁ ଜିନିଷ୍ କାଟି ଦେତି କହ, ଆରୁ କହିଦେତି ଯେ ଭିଡ଼ିଓରେ ଇଟା ସବୁ କରିସାରିଛେଁ ବୋଲିକରି। ତ ହେଥିର୍ ଲାଗି ମୁଇଁ ଟିକେ ଲମ୍ବା ଘିଚିବାର୍ ଲାଗି ଇ ସବୁ ଜିନିଷ୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଇଟା ମୁଇଁ ଚାଉଲ୍କେ କିନି ଏମେଇ ଦଉଛେଁ, ଆରୁ ଇଥି ଗୁଡ଼ି ମାନେ ଛୋଟିଆ ଛୋଟିଆ ଅଲୁଆ ଚାଉଲ୍ରେ କିନି ଗୁଟେ ଗୁଟେ ଛୋଟିଆ ଛୋଟିଆ ଗୁଡ଼ି ମାନେ ଥିସି, ତ ସେଟା ମାନେ ଚାବି ହେଲେ କୁରୁମ୍ କୁରୁମ୍ କରବା କିନି, ତ ହେଥିର୍ ଲାଗି ଦାନ୍ତେ ଦୁନ୍ତା ପଶିଗଲେ ତ ହେଲା ଅଡ଼ୁଆ, ତ ହେଥିର୍ ଲାଗି ଏମେଇ ଦଉଛେଁ। ଏମେଇ ସାରିଲା ପରେ ଇଟାକେ ମୁଇଁ ବାଟ୍ମି। ତ ଲାଇଟ୍ ନାଇଁ ଥାଇ ବୋଲିକରି ଆଜି ଏତେ ମେହନତ୍ କରବାକେ ପଡୁଛେ। ଲାଇଟ୍ ଫେର୍ ଆସ୍ଲା ଫେର୍, ତ ହେନ୍ତା ନାଇଁ ସେ ଯେ ନାଇଁ, ମୁଇଁ ଭାବ୍ଲି ଯେ କିନି କାଲିର୍ କହୁଥିଲେ ଯେ ଖାଲି ସକାଲର୍ 10 ବଜେ ଦେବା, ରାତିର୍, ସନ୍ଧ୍ୟାର 4 ବଜାରୁ ସକାଲର୍ 10 ବଜେ ଦେବା ବୋଲିକରି କହୁଥିଲେ, ତ ଲାଇଟ୍ ନାଇଁ ବି ଆସେ, ମୁଇଁ ସିଲେ ବାଟି ପକାସି ବୋଲି ଭାବ୍ଲି। ହେଲେ କିନି ଯେତେବେଲେ ମୁଇଁ ବାଟି ସାର୍ନି ଏତେ ମେହନତ୍ କରିକିନା, ସେତେବେଲକେ କିନି ଆସିଗଲା ଲାଇଟ୍। ତ ବାଟି ସାର୍ଲା ପରେ ଆର୍ କାଣା କର୍ମି କହ କିନି, ତ ହେଥିର୍ ଲାଗି ବୋଲି ତ ଇଟା ମୁଇଁ ବାଟି ଦଉଛେଁ ସିଲେ ନା ସୁର୍କୁ ସୁର୍କୁ। ଆରୁ ଆଘ ଅଭ୍ୟାସ୍ ଥିଲା ମୋର୍ ସିଲେ ବାଟ୍ବାର୍, ଆରୁ କିନି ମତେ ଆଘ ଖୁବ୍ କଧର୍ ଲାଗେ ଗ୍ରାଇଣ୍ଡର୍ରେ ବାଟ୍ଲେ, ଲେକିନ୍ ଏବେ କିନି ମତେ ସିଲେ ବାଟ୍ଲେ ଖୁବ୍ କଧର୍ ଲାଗ୍ସି। ଗ୍ରାଇଣ୍ଡର୍ ମୋର୍ ହେନ୍ତାତି ଏଖା ଖରାପ୍ ହେଇଗଲା। ଆଘ ଗୁଟେ ଗ୍ରାଇଣ୍ଡର୍ ଥିଲା ମୋର୍ ପାଖେ, ତ ମୁଇଁ କିନି ଅଲସେ ଅଲସେ କରି, ମତେ ଗ୍ରାଇଣ୍ଡର୍ରେ ବାଟ୍ଲେ ଅଲସୁଆ ଲାଗେ, ତ ସେଥି ଅଲସେ କରିକିନି ମୁଇଁ ସିଲେ ବାଟୁଥିନି ଭାବ। ତ ସିଲେ ବାଟ୍ଲେ ଅଲସୁଆ ନାଇଁ ଲାଗୁଥାଇ, ଲେକିନ୍ ଗ୍ରାଇଣ୍ଡର୍ରେ ବାଟ୍ଲେ ମତେ ଅଲସୁଆ ଲାଗୁଥିଲା। ତ ସେନ୍ତାରେ ସେ ଗ୍ରାଇଣ୍ଡର୍ ରଖି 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 ଖରାପ୍ ହେଇଗଲା। ଲାଷ୍ଟ୍କେ ଖରାପ୍ ହେଇଗଲା କି ସେଟା ମୋର୍ ନାନୀକେ ଦେଇଦେନି। ମୋର୍ ନିଜର୍ ନାନୀ ନାଇଁ ସେ, ଆମର୍ ଯେନ୍ ଘର୍ ପାଖର୍ ସେ ନାନୀ, ସେ ଆର୍ ମୁଇଁ ଗୁଟେ ବଁଶର ବୋଲି ନାନୀ ନାନୀ ବଲସି, ନହେଲେ ଆମେ ନନ୍ଦ ଭାଉଜ ହେବାର୍ କଥା। ତ ତାହାକେ ମୁଇଁ ଦେଇଦେଲି, ଆରୁ ସେ ସଜାଲା, ଆରୁ ସେ ନିଜେ ୟୁଜ୍ କରୁଛେ ଏବେ, ସେ ଆରାମସେ ତାର୍ ବି କାମ୍ ହେଇଯାଉଛେ, ହେ କିନି କହ। ତ ଇଟା ମୁଇଁ କିନି ଟିକେ ବେଶୀ ହେଇଗଲା, ତ ପିଠଉ ଟିକେ ରଖି ପକାଲି, ଆରୁ ଇଟା ସବୁ ବାଟି ବୁଟା କରି ଯାଏସିଁ, ତାପରେ ମୁଇଁ ଦେଖଉଛେଁ କେନ୍ତା କରି ମୁଇଁ ଭାଜ୍ମି ମାଖନ୍ ଫୁଲ୍ ଯେ। ଇନ ଦେଖ, ମୁଇଁ ମାଖନ୍ ଫୁଲ୍କେ ପୁରା ସଫା କରି ଧୁଇଦେଲି ନା, ଆରୁ ଗୁଟେ ପରେ ଗୁଟେ ମିକ୍ସ, ମାନେ ଦୁଇ ଦୁଇଟା ଦେଇଛେଁ, ଆର୍ ଇନ ବାଟି ଦେଇଛେଁ, ଯେନ୍ଟା କି ଲାଇଟ୍ ନାଇଁ ଥାଇ ବୋଲିକରି ସିଲେ ବାଟବାକେ ପଡ଼ଲା ମତେ। ତ ତାପରେ ପିଆଜ, ତାପରେ ଇନ ବେସନ 1 ଚାମଚ, ତାପରେ ଜିରା ଗୁଣ୍ଡ, ତାପରେ ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ, ହଳଦୀ ଗୁଣ୍ଡ, କଞ୍ଚା ମିର୍ଚା ଆପଣମାନଙ୍କର ଅପସନ୍, ଆପଣମାନେ ଦେଇ ବି ପାରବେ, ନାଇଁ ଦେଲେ ବି ଚଲବା, ପିଆଜ ଆରୁ ମିର୍ଚା। ତ ଏଟା ସବୁକେ ମିକ୍ସ କରିଦେସି ଗୁଟେ ଥି। ତାରପରେ ଇନ ଯଦି ଦରକାର ଲାଗବା ତ ଆପଣମାନେ ଦେବେ ପାଏନ୍, ଆରୁ ମୁଇଁ ଗ୍ରାଇଣ୍ଡରରେ ବାଟିଥିଲେ ପାଏନ୍ ଦେବାର୍ ନାଇଁ ଲାଗତା, ଶିଲେ ବାଟିଥିନି ବୋଲିକରି କଟକଟା ହେଇଯାଇଛେ, ତ ସେଥିର୍ଲାଗି ମତେ ପାଏନ୍ ଦେବାକେ ପଡୁଛେ। ତ ଏଟା ଟିକେ ଗୁଲି ଦେଲି, ଦେଖ ଏବେ ଛାନମା। ତ ଇନ କଢ଼େଇରେ ତେଲ୍ ଗରମ ହେଇସାରିଛେ, ତ ଇନ ଗୁଟେ ଗୁଟେ କରି ଗ୍ୟାସ୍କେ ପୁରା ସ୍ଲୋ କରି ଦେଇ କରି ଗୁଟେ ଗୁଟେ କରି ଇନ ଏନ୍ତା କରି ଝପାମି। ଆର୍ ମୁଇଁ ଇ କଢ଼େଇରେ ଇଥିର୍ଲାଗି ବନଉଛେଁ ଯେ ଇ କଢ଼େଇରେ ଟିକେ କମ୍ ତେଲ୍ ସରସି, ଆରୁ ପ୍ୟାନ୍ରେ ବନାଲେ ମତେ ଟିକେ ଖାସ୍ ନାଇଁ ଲାଗେ। ଆରୁ ଗୁଟେ ତାୱା ଅଛେ ଆମର୍ ଥି, ସେ ତାୱାରେ ବନାଲେ ଭଲ୍ ଲାଗ୍ସି, ହେଲେ ସେଟା ନାଇଁ ଧୁଇ ଯିବା, ତ ଇ କଢ଼େଇରେ ବନେଇ ପକଉଛେଁ। ଗୁଟେ ଗୁଟେ ଏନ୍ତା ଝପେଇ ଦେମି। ଇନ ଚାହିଁବେ ବେଲେ ଧନିଆ ପତର୍, ଅଦା ଛେଞ୍ଚା ଦେଲେ ବି ଭଲ୍ ଲାଗ୍ସି। ତ ଝପେଇ ଦେଲି ମୁଇଁ, ତାପରେ ଇଟା ହେଲା ପରେ ଉଲ୍ଟାମା, ଗୁଟେ ସାଇଡ଼୍ରୁ ହେଲା ପରେ ଉଲ୍ଟାମା। ତ ଇନ ହେଇଗଲା ନା ଗୁଟେ ସାଇଡ଼୍ରୁ, ତ ଆର୍ ଗୁଟେ ସାଇଡ଼୍କେ ଉଲ୍ଟେଇ ଦେସି। ଦେଖି ପାରୁଥିବେ ପୁରା କ୍ରିସ୍ପି କ୍ରିସ୍ପି ଲାଗୁଛି। ମତେ ତ ନାଇଁ କହନା, ଯେତେ ମନ୍ ଲାଗଲା ନା, ଖାଇଦେମି ଗୁଟେ ବାଗି ଲାଗଲା ନା। ତ ଇ ସାଇଡ଼୍ରୁ ହେଲା ପରେ ଇଟାକେ କାଢ଼ିଦେମି। ତ ଇଟା କ୍ରିସ୍ପି କ୍ରିସ୍ପି ଭାଜି ହେଇକରି ହେଇଗଲା ନା, ଇଟାକେ କାଢ଼ିଦେମା ଗୁଟେ ପ୍ଲେଟ୍ରେ ଆର୍ ସବୁ କେନ୍ତା କରି ଛାନି ପକାମି, ତାପରେ ଆପଣମାନଙ୍କୁ ଦେଖଉଛେ। ଦେଖ, ମୁଇଁ ଭାଜି ଦେଲି, ଏବେ ଖାଇଯିମି। ମତେ ଜୋର୍ ସେ ଭୋକ୍ ଲାଗଲା ନା କହ ତ। ଭାଜଲା ଭିତରେ କିନି ପୁରା ମାନେ ମୁଇଁ ହେତେ ସାରା ଭାଜିଥିନି, ସେ ଭିତରେ ପୁରା ଉନା ହେଇଗଲା ନା, ଆୟୁ ଖାଇଦେଲା ନା, ଫିର୍ ଆମର ସେ ମୋର୍ ଝିଆରୀ ସେମାନେ ଖାଇଦେଲେ ନା। ତ ଇନ ନୁନ୍ ଲଗାବାର ମୁଇଁ ପାସରି ଯାଇଥିନି, ସେମାନେ ଖାଇଲେ ବୋଲି ଜାନ୍ନି ମୁଇଁ। ତ ଆପଣମାନେ ନୁନ୍ ଲଗାବାର ବିଲକୁଲ ନାଇଁ ପାସରିବେ, ନାହେଲେ ଫେର୍ ପଛେ କମେଣ୍ଟ କରିବେ, "ଦିଦି ସବୁ ତ ଲଗାଲେ, ନୁନ୍ ନାଇଁ ଲଗାଲେ" ବୋଲି। ତ ମୁଇଁ ହେଥିଲାଗି ଆଗରୁ କହିଦେବାଟା ବେଟର୍ ଭାବୁଛେଁ। ତ ମୁଇଁ ଖାଇ ସାରିଲା ପରେ ଫ୍ରି ହେଇକରି ଆପଣମାନଙ୍କ ସାଙ୍ଗେ ଭଲସେ ଟିକେ ଡିସ୍କସ୍ କରବାର ଅଛେ, ବହୁତ ସାରା କଥା ହେବାର ଅଛେ। ତ ବେଶୀ ବକର ବକର ନାଇଁ କରାନ, ତ ଚାଲନ୍ ମୁଇଁ ଖାଇ ସାରସି, ତାପରେ କଥା ହେମି। ଥରେ ତ ଟ୍ରାଏ କରବେ, ଯଦି ନାଇଁ ବନାଇ ପାରବେ, ଆଉ ଯଦି ଅଲଗା ଟାଇପ୍ରେ ଯଦି ବନେଇ ଜାନସନ୍ ବେଲେ କିନି ମୋର୍ ସାଙ୍ଗେ ନିଶ୍ଚୟ ସେୟାର କରବେ। ମାଖନ୍ ଫୁଲ୍ ଭାଜବାଟା, ଯେନ୍ଟା କି ବଇତାଲୁ ଫୁଲ୍ ବଲସନ୍ କି ଆର୍ ବି କାଣା କାଣା କହେସନ୍ ମୁଇଁ ନାଇଁ ଜାନେ। ତ ଆମର୍ ସାଇଡ଼୍ରେ ମାଖନ୍ ଫୁଲ୍ କହେସନ୍। ତ ମାଖନ୍ ଫୁଲ୍ ଭାଜବାଟା ଯଦି ଆପଣମାନେ ଆର୍ ବି ଅଲଗା ଷ୍ଟାଇଲ୍ରେ ଜାନସନ୍ ବେଲେ ମୋର୍ ସାଙ୍ଗେ ସେୟାର କରବେ କମେଣ୍ଟରେ ଯାଇକରି ଜଲ୍ଦି ଜଲ୍ଦି। ତ ମୁଇଁ ଆର ଥର ସେନ୍ତା କରି ଭାଜବାର୍ ଲାଗି ଚେଷ୍ଟା କରମି। ତ ଚାଲନ୍ ଫେର୍ ମୁଇଁ ଖାଇସାରିଲା ପରେ ଆପଣମାନଙ୍କ ସାଙ୍ଗେ ଦେଖା କରୁଛି। ତ ଏବେ ମୁଇଁ ପେଟ୍ ଭର୍ତ୍ତି ଖାଇଦେଲି ପୁରା, ମତେ କେତେ ଭୋକ୍ ଲାଗୁଥିଲା, ବହୁତ ଟେଷ୍ଟି ବନିଥିଲା କହ ମାଖନ୍ ଫୁଲ୍। ଆର୍ ବାଇ ଚାନ୍ସ କେବେ କେବେ ଖାଇବାର୍ ଲାଗି ମିଲସି ତ ବହୁତ ତାର ମହତ୍ୱ ବେଶୀ ବଢ଼ି ଯାଏସି। ତ ହେନ୍ତା ତ ଅଂଶିକାକେ ଶୁଏଇଦେଲି, ତାପରେ ସେ ଶୁଇଲା ପରେ ଯାଇକରି ମୁଇଁ ଆପଣମାନଙ୍କ କଥା ହେଇପାରମି ଫ୍ରିରେ ବୋଲେ, ତ ସେନ୍ତା ଭାବଲେ ତାହାକେ ଶୁଏଇଦେଲି, ତାପରେ ଯାଇକରି ମୁଇଁ ଆପଣମାନଙ୍କ କଥା ହଉଛେଁ। ତ କଥା ହେଇ ସାରିଲା ପରେ ମୁଇଁ ଭିଡ଼ିଓ ଏଡ଼ିଟ୍ କରବାର ଅଛେ, ପୋଷ୍ଟ କରବାର ଅଛେ, ବହୁତ ସାରା କାମ୍ ଅଛେ, ଫିର୍ ସନ୍ଧ୍ୟାର ଭିଡ଼ିଓ ବି ସୁଟ୍ କରବାର ଅଛେ। ତ ସେଥିର୍ଲାଗି ବୋଲିକରି ମୁଇଁ ଜଲ୍ଦି ଜଲ୍ଦି ଆପଣମାନଙ୍କ କଥା ହେଇଦେସି। ଆର୍ ଯେନ୍ଥି ଲାଗି ଆପଣମାନେ ଜାନବାର୍ ଲାଗି ଚାହୁଁଛନ୍, ଯେନ୍ଟା ଜାନବାର୍ ଲାଗି ଆପଣମାନେ ଭିଡ଼ିଓ ଭିତରକେ ଆଇଛନ୍, ତ ମୁଇଁ ଆଘ ଯେନ୍ CRP ଚାକିରି କରୁଥିଲି, CRP ବେଲେ CRP ନାଇଁ ସେ, ମୁଇଁ SHGର CRP ଥିଲି। ସେତେବେଲେ ଆମକେ 800 ଟଙ୍କା ଦରମା ମିଲୁଥିଲା, ଆର୍ ସେତେବେଲେ ରେଜୁଲେସନ୍ ପ୍ରତି ଦରମା ମିଲୁଥିଲା ରେଜୁଲେସନ୍ର, ଆର୍ ବାକି ଇ ସବୁ କାମର ଦରମା ନାଇଁ ମିଲୁଥାଇ। ଆର୍ ଆମେ ଯାଉଥିନୁ, ମୁଇଁ ଯାଉଥିନି 2 କିଲୋମିଟର ପାଖାପାଖି ମିଟିଂ କରବାର୍ ଲାଗି, ଯେନ୍ଟା କି 15 ଦିନେ ଥରେ ହେସି, CLF meeting. ହଁ, CLF meeting ଲାଗି ଯାଉଥିନି ମାସକ ଦୁଇଥର। ଆରୁ ସଂଘ ମିଟିଂ ହଉଥିଲା, ଯେନ୍ଟା ଆମର୍ GPରେ ଇନୁ ହେସି, 7 କିଲୋମିଟର ସାଇକେଲିଂ କରିକିନା ମୁଇଁ ଯାଉଥିନି। ସେତେବେଲେ ମତେ କିଛି ପ୍ରୋବ୍ଲେମ୍ ନାଇଁ ହଉଥେ, ଘରର୍ କାମ୍ କରବାର୍ ସବୁ ସାରି ଦିଆଁ ଯାଏଁ, ଆର୍ ଫେର୍ ଆସିଲେ ଫେର୍ ସବୁ କାମ୍ କରେଁ। ତ ଯେତେବେଲେ ଅଂଶିକା ମୋର୍ ଦେହରେ ରହେଲା କିନି, ସେତେବେଲକେ ମୁଇଁ ଆରୁ ମତେ ନାଇଁ ଲାଗ୍ଲା ଯେ ମୁଇଁ ସବୁ ଜିନିଷ୍ କରିପାରମି ବୋଲି। ଆର୍ ତେ ବି ପଢ଼ାପୁଢ଼ି କିଛି ନାଇଁ କରବାର୍, ନାହେଲେ ସେ ବି ଟିକେ ହେଲ୍ପ ଯଦି କରିଥିତେ ବେଲେ ମୁଇଁ ସେ ଜିନିଷ୍ଟା କରିପାରିଥିତି। ତ ଅଂଶିକା ଦେହରେ ରହେଲା ପରେ ମୁଇଁ ଆର୍ ନାଇଁ, ମତେ ନାଇଁ ଲାଗ୍ଲା ଯେ ଇ କାମଟା ଆର୍ ମୁଇଁ କରିପାରମି ବୋଲି, ତ ସେଥିର୍ଲାଗି ବୋଲି ମୁଇଁ ଛାଡ଼ିଦେନି। ବହୁତ ଲୋକ୍ ପଚରୁଥିଲେ ଯେ ଦିଦି, ଦରମା ନାଇଁ ମିଲୁଥାଇ କେଁ, ସେଥିର୍ଲାଗି ଛାଡ଼ିଦେଲ ବୋଲି। ତ SHG ମାନେ ସ୍ୱୟଂ ସହାୟକ ଗୋଷ୍ଠୀ, ସେଥି ମୁଇଁ କାମ୍ କରୁଥିନି, ଯେନ୍ଟା କି ଆମର୍ ଟୁକେଲ୍ ମାନେ କି ଭୁଆସନ୍ ମାନେ ମିଶିକରି ଗୁଟେ SHG ବନଉଛନ୍ ଆରୁ ନିଜର୍ କିଛି ଗୁଟେ କରିପାରସନ୍। ତ ସେଟା ସେଥିର୍ CRP ଥିଲି। ତ ଦରମା ମିଲୁଥିଲା ଆମକୁ, 3 ମାସେ ଥରେ ଦରମା ଦଉଥିଲେ। ଯେତେବେଲେ 3000 ହଉଥିଲା ହେତେବେଲେ, ତ ମୋର୍ 3000 ହଉଥିଲା ହେତେବେଲେ, ତ 800 ଦରମା ହଉଥିଲା। ତ ସେ 800ରେ କିଛି ବି ନାଇଁ ହଉଥାଇ। ଯେତେବେଲେ 1500 ହେବା ବେଲେ, ତ ସେତେବେଲକେ ମୁଇଁ ଚାକିରି ଛାଡ଼ିଦେଲି। ତାପରେ ମତେ ଭଲ୍ ସେନୁ ଟିକେ ଭଲ୍ କଥାବାର୍ତ୍ତା ଏଇଟା ସବୁ ଥିଲା କିନି ମୋର୍, ତ ସେଥିର୍ଲାଗି ସେନୁ ସାର୍ ମାନେ ବି ଆସିଲେ ଆମର୍ ଯେନ୍ ବ୍ଲକ୍‌ରୁ, ଆରୁ କହିଲେ ଯେ ତମେ ନାଇଁ ଛାଡ଼, ଆର୍ ଏବେ ଦରମା ବଢ଼ବା ବୋଲି। ତାପରେ ମୁଇଁ ଛାଡ଼ିଦେଲା ପରେ ଫେର୍ 3000 ଟଙ୍କା ଦରମା ହେଲା। ତାପରେ ହେନ୍ତା ମୁଇଁ ତ ଆର୍ ନାଇଁ କଲି। ଫେର୍ ମତେ ଫେର୍ ବି କହିଲେ, ଯେନ୍ ଦିନ CRP ଚୟନ୍ ହଉଥିଲା, ତ ଫେର୍ ଥରେ ମତେ ଫୋନ୍ କରି କରି କହିଲେ ଯେ ଝିଲି ମା, ତମେ, ଝିଲି ମା ତ ନାଇଁ କହି, ହେଲେ ଝିଲି ନନା କହିଥାଇ ପାରନ୍, ହେନ୍ତା ମତେ ସୋର୍ ନାଇଁ ନା। ତ ତମେ କାଣା ଆର୍ ଥରେ କରବ କାଏଁ ବୋଲିକରି ପଚରାଲେ, ତ ମୁଇଁ ସେତେବେଲେ ନାଇଁ କହେଲି। ଆର୍ ଅଂଶିକା ବହୁତ ଝଞ୍ଝଟ କରୁଥିଲା ଛୋଟ୍ ବେଲେ, କାହାର୍ ନିକେ ନାଇଁ ଯାଉଥାଇ। ତାର୍ ଆଇର୍ ନିକେ ଗୁଟେ ଯାଉଥିଲା ଆର୍ ମୋର୍ ନିକେ ରହୁଥିଲା, ତାର୍ ବାପା ନିକେ ବି ନାଇଁ ଯାଉଥାଇ, କାହାର୍ ନିକେ ବି ନାଇଁ ଯାଉଥାଇ। ଆର୍ ସନ୍ଧ୍ୟାର 6 ବାଜିଗଲା ବେଲେ ତ ତାର୍ କାନ୍ଦବା ଷ୍ଟାର୍ଟ ହେଇଯାଉଥିଲା। ଏବେ ବି ସନ୍ଧ୍ୟାର 6 ବାଜିଲେ କାନ୍ଦସି। ତ ସେଥିର୍ଲାଗି ବୋଲିକରି ମୁଇଁ ମୋର୍ କାମ୍ ଛାଡ଼ିଦେନି। ଆରୁ ମୁଇଁ କାମ୍‌ରୁ ବେଶୀ ଇମ୍ପୋର୍ଟାଣ୍ଟ ମୋର୍ ଛୁଆମାନକେ ଦେବାର୍ ଲାଗି ଚାହୁଁଥିନି। ଆର୍ କାମ୍ କଲେ କିନି ଗୁଟେକେ ସମ୍ଭାଲି କରି କରି ହଉଥିଲା, ହେଲେ ଦୁଇଟାକେ ସମ୍ଭାଲି କରି ନାଇଁ କରି ହୁଏ ବେନି, ଆର୍ ସେଥିର୍ଲାଗି ଛାଡ଼ିଦେଲି। ତ ସେନେ ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହଉଥି। କାମ୍‌ରେ ବି ହେନ୍ତା ବେଶୀ ଟେନସନ୍ ନାଇଁ ନା, ଖୁବ୍ ସହଜ୍। ତ ମତେ ବେକାରିଆ ବସିଥିବାକେ ଭଲ୍ ନାଇଁ ଲାଗ୍ଲା, ତ ହେଥିର୍ଲାଗି ବୋଲିକରି ମୁଇଁ ୟୁଟ୍ୟୁବ୍ ଖୁଲ୍ଲି। ଆର୍ ସେନ ଟାଇମ୍ ପାସ୍ କରସି। ଯେତେବେଲେ ଆଘ ମୋର୍ ଟାଇମ୍ ପାସ୍ ନାଇଁ ହଉଥିଲା, ତ ମୁଇଁ SHGର ସ୍ୱୟଂ ସହାୟକ ଗୋଷ୍ଠୀ CRP ହେଇକରି, ସେନୁ ମୁଇଁ ମୋର୍ ଟାଇମ୍ ପାସ୍ କରି ଦଉଥିନି। 800 ଟଙ୍କା ଦରମା ମିଲଲେ ବି ମତେ ଫରକ୍ ନାଇଁ ପଡ଼ୁଥାଇ, କମ୍ ସେ କମ୍ ମୋର୍ ଟାଇମ୍ ପାସ୍ ହଉଛେ, କିଛି ଗୁଟେ ବାହାରକେ ବାହାରି ପାରୁଛେ, ପାଞ୍ଚ ଲୋକ୍ ସାଙ୍ଗେ ମିଶି ପାରୁଛେ, ଇଟା ଭାବିକରି ସେତେବେଲେ ମୁଇଁ କରୁଥିନି। ଆର୍ ଏବେ ବି ମୁଇଁ ହେଟା ଏକା ଭାବିକରି ଏକା ମୁଇଁ କାମ୍ ଚଲେଇଛେଁ। ତ ଜଣେ ମତେ ପଚରୁଥିଲେ ଯେ ଦିଦି, ତମର୍ ପଇସା ଆସ୍ଲା ନା କି ନାଇଁ, ମନିଟାଇଜ୍ ହେଲା ନା କି ନାଇଁ ବୋଲି। ମନିଟାଇଜ୍ ହେଲେ ବି ପଇସା ନାଇଁ ଆସେ ଭାଇ। $100 ହେଲା ପରେ ଯାଇକରି ପଇସା ଆଏସି, ଯେନ୍ଟାକି ମୋର୍ଟା ନାଇଁ ହେବାର୍। ଆର୍ ହେଲା ପରେ ତ ମୁଇଁ ସବକେ ବତାମି ଏକା, ମୋର୍ ମନର୍ କଥା ସବୁ କିଛି ସେୟାର କରସି। ତ ଏତେ ବଡ଼ ଖୁସି ଖବର ଆପଣମାନଙ୍କ ସାଙ୍ଗେ ମୁଇଁ କେନ୍ତା ସେୟାର ନାଇଁ କରମି କହ କିନି? ତ ମୋର୍ଟା ହେଟା ଥିଲା ରିଜନ୍। ସେନୁ ଦରମା ବି ମିଲୁଥିଲା, ସେନେ ଭଲ୍ କାମ୍ ବି ହଉଥିଲା, ଆରୁ ଟ୍ରେନିଂ ମାନେ ବି ଗଲେ କିନି ଖୁବ୍ ଭଲ୍ କରି ବୁଝଉଥିଲେ କହ ଆମକେ, ତ ଭଲ୍ କରି ଭଲ୍ ଲାଗୁଥିଲା ସେନକେ ଗଲା ପରେ ବି। ଆରୁ ସବୁ ଲୋକ୍ ଏନ୍ତା ମିଶିକରି ରହୁଥିନୁ। ତାପରେ ସମସ୍ତେ ପୁରା, ମୋର୍ ସେତେବେଲେ ସେ ସିମ୍ ମୁଇଁ କାଢ଼ିଦେଲି, ଦୁଇଟା ସିମ୍‌ରେ ରିଚାର୍ଜ କରି ନାଇଁ ପାରେ, ଆର୍ ରିଚାର୍ଜ କଲେ ବି କିଛି ଫାଇଦା ନାଇଁ ନା ବୋଲିକରି ସେ ସିମ୍ କାଢ଼ିଦେଲି। ସେତେବେଲେ ସେନ ମେସେଜ୍ କଲ୍ ସମସ୍ତେ କଲ୍ କରବେ, ଆରୁ ବହୁତ ମାନେ ସେ ଦିନ୍ ଗୁଟେ ଏନ୍ତା ଦିନ୍ ଥିଲା କିନି ସମସ୍ତେ ମିଶି ମିଶି କରି ଆମେ ଯାଇଥିନୁ ପଥରା ଡ୍ୟାମ୍। ସମସ୍ତେ ମିଶିକରି କେତେ ପଥରା ଡ୍ୟାମ୍ ଯାଇଥିନୁ, ତିଖାଲି ଡ୍ୟାମ୍ ଯାଇଥିନୁ, ଆମେ ଯେନ୍ CRP ମାନେ ମିଶିକରି। ତ ସେଠି କେତେ ମଜା ମସ୍ତି କରିଥିନୁ। ସବୁ ଭିଡ଼ିଓ ଫଟୋ ମାନେ ଥିଲା ମୋର୍, ସେ ଫୋନ୍‌ରେ ପଲେଇଗଲା ସବୁ। ସେ ଫୋନ୍‌କେ କିନି ମୁଇଁ ପୁରା ଦୁଇ ଫାଲ୍ କରି ଭାଙ୍ଗିଦେନି, ତ ସେ ଫୋନ୍ ସଜେଇ ବି ନାଇଁ ହେଲା। ଆରୁ ସେ ଫୋନ୍‌ରେ କିଛି ବି ସବୁ କିଛି ପଲେଇଗଲା, ନା ହେଲେ ମୁଇଁ ଆପଣମାନଙ୍କ ସହ ନିଶ୍ଚୟ ସେୟାର କରିଥିନି କେତେ କେତେ ବଢ଼ିଆ ଜାଗା ମାନକେ ଯାଇଥିନୁ, କେତେ ବଢ଼ିଆ, ସବୁ ସେୟାର କରିଥିତି ମୁଇଁ। ତ ସେଦିନ ଆଜି ବି ସୋର୍ ଆଏସି, ସେଦିନ୍‌କେ ପାସରି ନାଇଁ ହୁଏ କେବେ। ପାଞ୍ଚ ଲୋକ୍ ସାଙ୍ଗେ ମିଶିଥିଲି, ଏବେ ବି ପାଞ୍ଚ ଲୋକ୍ ସାଙ୍ଗେ ମିଶୁଛେଁ। କାଣା ମୁଇଁ ଯଦି ଆଜି ନାଇଁ ହେଲେ କାଲି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯଦି ବନ୍ଦ କରିଦେମି ବୋଲେ ବି, ମୁଇଁ ଥୋଡ଼ି ନା ପାସରିମି, ଆପଣମାନଙ୍କୁ ଥୋଡ଼ି ନା ଭୁଲି ଯିମି। ତ ହେନ୍ତା ସେମାନଙ୍କୁ ବି ଭୁଲି ନି ପାରବାର୍। ତ ଇଟା ଥିଲା ମୋର୍ ଚାକିରିର କଥା। ଆରୁ ଚାକିରି ଛାଡ଼ବାର୍ ଆର୍ ବି ରିଜନ୍ ଥିଲା, ଯେନ୍ଟାକି ମୁଇଁ ୟୁଟ୍ୟୁବ୍‌ରେ ନାଇଁ କହିପାରେ। ସେଟା ମୋର୍ ପରିବାର ଲୋକକେ ବି ନାଇଁ କହେବାର୍, ଦେବ୍ ଆର୍ ମୋର୍ ଭିତରେ ରହିଯାଇଛେ ସେ କଥା। ତ ସେଟା ଆର୍ ବି ବହୁତ କାରଣ ଥିଲା। ସେଟା ଦେବ୍ ଆର୍ ମୋର୍ ଲାଗି ନାଇଁ ସେ, କି ଦେବ୍ ଲାଗି ବି ନାଇଁ ସେ, ମୋର୍ ଲାଗି ବି ନାଇଁ ସେ, ସେଟା ଗୁଟେ ଲୋକର୍ ଲାଗି। ସେ ଲୋକର ନାଁ କହେଲେ କିନି ଠିକ୍ ନାଇଁ ହୁଏ, ତ ହେଥିର୍ ଲାଗି ମୁଇଁ ସେ କଥା ନାଇଁ କହେବାର୍। ଯଦି ଟାଇମ୍ ଆସ୍ବା ଫ୍ୟୁଚର୍‌ରେ କେବେ ସେ କଥା ବି ଆପଣମାନଙ୍କ ସାଙ୍ଗେ ସେୟାର କରିଦେମି, ହେନ୍ତା ବି ମୋର୍ ପେଟେ କିଛି ବି ନାଇଁ ଜିରେ। ତ ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରସି। ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ମାଖନ୍ ଫୁଲ୍ ଭଜା ବି ଭଲ୍ ଲାଗିଥିବା। ତ ଯଦି ଭିଡ଼ିଓ ଭଲ୍ ଲାଗିଛେ, ଲାଇକ୍ କରିଦିଅନ୍ ଜଲ୍ଦି ଜଲ୍ଦି। କାଣା ନାଇଁ ହେଲେ ଦେଖୁଛନ୍, ଜଲ୍ଦି ଜଲ୍ଦି ଲାଇକ୍ କରିଦିଅନ୍, ସବସ୍କ୍ରାଇବ୍ କଲେ କିନି ଜଲ୍ଦି ସବସ୍କ୍ରାଇବ୍ ଟିକେ କରିଦିଅନ୍, ତାପରେ ଯିବେ। ତ ରହିଲି ମୁଇଁ, ଆର୍ ଗୁଟେ ଭିଡ଼ିଓରେ ଦେଖା କରୁଛେଁ ଜଲ୍ଦି ସେ ଜଲ୍ଦି ଆପଣମାନଙ୍କ ସାଙ୍ଗେ। ତ ଟେକ୍ କେୟାର, ବାଏ ବାଏ।